ହାଏ ସାଙ୍ଗମାନେ, ନମସ୍କାର। ଏଇଟା ଆମେ ଆସିଛୁଁ କଳସ ବୁଡ଼ାବାର୍ ଲାଗି ରାଉରକେଲାର ଜଗନ୍ନାଥ ମନ୍ଦିର, ଯେନ୍ଟା କି ଗୋକୁଲ ଧାମ ଏବେ ନୂଆ ବନୁଛେ। ତ ଏଇଟା 108 ଲେଡ଼ିଜ୍କେ ଡକେଇଥିଲେ। ଏଇଟା ଆମେ ବାହାରି ଯାଇଛୁଁ ମାନେ କଳସ ବୁଡ଼ାବାର୍ ଲାଗି, ଯେହେତୁ ବସ୍ ବି ଆମର ଆସି ଯାଇଛେ। ଆଉ ବସ୍ରେ ଆମେ ବସିକିନା ଯାଇଛୁଁ କଳସ ବୁଡ଼ାବାର୍ ଲାଗି। ତ ପାନପୋଷ ମାନେ ନଦୀକି ଯାଇଛୁଁ। ଏଇଟା ଅଧା ରାସ୍ତାରେ ଛାଡ଼ିଦେଲା, ଆମେ ଆମର ଚାଲି ଚାଲିକିନା ଫେର୍ ଭିତରକେ ଯାଇଛୁଁ, କାଏଁ ଯେ ଭିତରକେ ତ ବସ୍ ନାଇଁ ଆସେ। ଏଇଟା ପୂଜା ପୂଜି ହେବା ବୋଲିକିନା ଆମେ ସାଇଡ଼୍ ସାଇଡ଼୍ରେ ସମସ୍ତେ ବସି ଯାଇଛୁଁ। ତାପରେ ଗ୍ରୁପ୍ରେ ସମସ୍ତେ ଅଛୁଁ ବୋଲିନା ମୁଇଁ ଗୁଟେ ଭିଡ଼ିଓ ବନେଇଦେନି, କାଏଁ ଯେ ବହୁତ ଲୋକ୍ ଆସିଥିଲେ, ବହୁତ ଖୁସି ଲାଗୁଥିଲା ମାନେ କଳସ ବୁଡ଼ାବାର୍ ଲାଗି। ଆଉ ମୁଇଁ କେଭେ ନି ଯାଇଥି, ଏଇଟା ପହିଲା ମୁଇଁ ଯାଇଛେଁ। ଆଉ ଏଇଟା ଆମେ ଯିଏ ଯେନ୍ତା ଗାଧବା କଥା ମାନେ ମୁଡ଼୍ ବୁଡ଼ିକିନା କଳସ ବୁଡ଼େଇକିନା ଆସ୍ଲେ। ଆଉ ଯିଏ କିଏ କିଏ ନାଇଁ ବି ଗାଧି, ତାକର୍ ଇଚ୍ଛା ସେଟା। ଆଉ ଆମେ ତ ଗାଧିକିନା ଆସ୍ନୁ। ତାପରେ ଆମର୍ ନିନି ବି କହେଲା ମୁଇଁ ବି ଗାଧମି ବଏଲା। ଆମର୍ ନିନିକେ ବି ଗଲେ ଆଉ ସେ ମୋର୍ ମାଇଁ ତାକେ ଗୁଧେଇ ଦଉଛନ୍, କାଏଁ ଯେ କି ଦେ ବୁଡ଼୍ ଦେ ବୋଲି। ଠାକୁରଙ୍କର୍ ନାଁରେ ବୁଡ଼୍ଟେ ଦେବାର୍ଟା ଠିକ୍ ଏ। ଆଉ ଆମର୍ ଆଡ଼େ ତ କଳସ ବୁଡ଼ାଲେ ଯେହେତୁ ମୁଡ଼େ ଗାଧସନ୍, ତ ଆମେ ଏଇଟା ମୁଡ଼େ ଗାଧିକିନା କଳସ ବୁଡ଼େଇକିରି ଆଇନୁ। ତାର୍ପରେ ଆମେ ବସ୍ରେ ଅଧା ରାସ୍ତା ଆସ୍ନୁ, ଫେର୍ ଆମକୁ ITI ଛକେ ଉତରେଇ ଦେଲା। ଫେର୍ ଆମେ ଚାଲି ଚାଲି ମନ୍ଦିର୍କେ ଯାଇଛୁଁ କଳସ ମୁଡ଼େ ବୋହିକିନା। ଆଉ ତାପରେ ଆମେ କଳସ ଥୁଇ ଥୁଆକିନା ଘରକେ ପଲେଇ ଆସ୍ନୁ, କାଏଁ ଯେ କି ଭୋଜି ଦିଆ ହଉଥିଲା, ଭୋଜି ଆମେ ନାଇଁ ଖାଇନା, ଘରକେ ପଲେଇ ଆସିଛୁଁ।